ଆଜି ମୁଇଁ ବନେଇଥିଲି ବାଦାମର ଚଟନି, ସମସ୍ତଙ୍କେ ବହୁତ ପସନ୍ଦ ଆସିଥିଲା। ତ ମୁଇଁ ଆପଣକେ ଭାବଲି କି ମୁଇଁ ଆପଣକେ ସେୟାର କରବି। ତ ଆପଣ ବି ଭିଡିଓଟାକେ ପୁରା ଭାବେ ଦେଖିବେ, ସ୍କିପ୍ ନି କରବେ। ଯଦି ଆପଣକେ ବାଦାମର ଚଟନି ଯଦି ପସନ୍ଦ ନି ଲାଗୁଥିବା, ତ ଇ ଭିଡିଓ ଦେଖିକରି ଆପଣ ତୁରନ୍ତ ବନାବେ। ତ ଭିଡିଓ ଆମେ ଶୁରୁ କର୍ମା। ମୁଇଁ ଇନେ ଗ୍ୟାସରେ ଗୋଟେ ପ୍ୟାନ୍ଟେ ବସେଇ ଦେଇଛେଁ ଆଉ 1 କପ୍ ମୁଇଁ ବାଦାମ ଇନେ ଆଡ୍ କରିଛେଁ। ଆଉ ବାଦାମକେ ଆମେ ଭଲ୍ ଭାବେ ଟିକେ ଭାଜି ଦେମା। ତ ବାଦାମକେ ଆପଣ ଯେତେବେଲେ ବି ଭାଜବେ, ତ ଲୋ ଟୁ ମିଡିୟମ ଆଞ୍ଚରେ ବାଦାମକେ ଭାଜବେ, ହାଇ ଫ୍ଲେମ୍ ନି କରବେ, ନହେଲେ ଆପଣଙ୍କର ଯେନ୍ ବାଦାମ ଭାଜିଥିବେ ସେଟା ବ୍ଲାକ୍ ହେଇଯିସି। ତ ଆପଣ ଯେତେବେଲେ ଚଟନି ବନାବେ, ସେଟା ଭଲ୍ ଭାବେ ନି ହୁଏ, ତାର ଲୁକ୍ ବି ଭଲ୍ ନି ଆସେ। ଆଉ ଇନେ ଆମର ବାଦାମ ବି ଭଲ୍ ଭାବେ ଭାଜି ହେଇଗଲା, ମୁଇଁ ଗ୍ୟାସଟାକେ ବନ୍ଦ କରିଦେଇଛେଁ। ଏବେ ଆମେ କାଁ କର୍ମା କି ଗୋଟେ ପ୍ଲେଟରେ ବାହାର କରିଦେମା ଆଉ ତାକେ ଥଣ୍ଡା ହେବା ଲାଗି ଛାଡ଼ିଦେମା, ତାକି ଆମର ଯେନ୍ ବାଦାମର ଉପର ଛାଲିଟା ଅଛି ନା, ସେଟା ଆସାନୀ ସେ ବାହାରି ଯିବା। ଆଉ ଇନେ ଯେତେବେଲେ ବାଦାମଟା ଭଲ୍ ଭାବେ ଥଣ୍ଡା ହେଇଗଲା, ମୁଇଁ ହାତରେ ଟିକେ ବାଦାମ ନେଇକରି ତାର ଛାଲିଟାକେ ବାହାର କରିଦଉଛେଁ। ଟିକେ ରଗଡ଼ି ଦେବେ ତ ଆସାନୀ ସେ ତାର ଛାଲିଟା ବାହାରି ଯିସି। ଆଉ ଯଦି ଆପଣକେ ଇଥିରେ ଦିକ୍କତ ହଉଛେ, ଆପଣ ଯଦି ଇଥିରେ ବାହାର କରି ନି ପାରବାର ଛାଲିରେ, ଆପଣ ଗୋଟେ କାମ କରବେ, ଗୋଟେ କଟନ କପଡ଼ାଟେ ନେଇଯିବେ, ସେଥିରେ ବାଦାମ ସବୁକେ ଦେଇଦେବେ ଆଉ ଉପରଟାକେ ଲକ୍ କରିଦେବେ। ଆମେ ଯେନ୍ତା ପୋଟଲି ବାନ୍ଧସୁଁ, ସେଇ ଭଳିଆ କରି କରି ଆପଣ ରଗଡ଼ି ଦେବେ, ଆପଣଙ୍କର ଛାଲି ପୁରା ବାହାରି ଯିବା ବାଦାମର। ଏବେ ଆମେ ଛାଲି ବାହାର କରିଦେଇଛେଁ, ଗୋଟେ ଗ୍ରାଇଣ୍ଡର ଜାରଟେ ନେଇଛେଁ। ଗ୍ରାଇଣ୍ଡର ଜାରରେ ଆମେ ସବୁ ବାଦାମକେ ଆମେ ଇନେ ଦେଇଦେମା। ଏବେ ଆମେ ଏଥିରେ କିଛି ମସଲା ଆଡ୍ କର୍ମା। ତ ଇନେ ଲେସୁନ ନଉଛେଁ 8ରୁ 9ଟା କଲି, ତାକେ ମୁଇଁ ଇନେ ଦେଇଦେବି ଆଉ ଦୁଇଟା କଞ୍ଚା ଲଙ୍କା ନେବି। ଯଦି ଆପଣକେ ରାଗ ପସନ୍ଦ ହେ, ତ ଇନେ ଆପଣ ଲଙ୍କାର କ୍ୱାଣ୍ଟିଟିଟା ଆପଣ କମ୍ ବେଶୀ ବି କରିପାରବେ। ଆଉ ଇନେ ଦୁଇଟା ମୁଇଁ ଅଦା ନେଇଛେଁ, ଦୁଇ ଖଣ୍ଡ ଅଦା ନେଇଛେଁ, ଆଉ ସ୍ୱାଦ ଅନୁସାରେ ନୁନ୍ ଦେଇଦେବି, ଆଉ ପାଣି ଦେଇଦେବି। ପାଣି ଦେଇକରି ଆମେ ତାକେ ପୁରା ପାଲିସ୍ ହେବାର୍ ଯାଏ ପିସିଦେମା। ତ ଇନେ ମୁଇଁ ପାଣିର କ୍ୱାଣ୍ଟିଟି ଟିକେ କମ୍ ରଖିଛେଁ, କାଏଁଯେ କି ମୋର୍ ବାଦାମ ବେଶୀ ହେଇଯାଇଥିଲା। ଆପଣ ଯଦି ବାଦାମ ବେଶୀ ନଉଛନ୍, ତ ବଡ଼୍ ଜାର୍ରେ ଆପଣ ପିସବେ ହେଲେ ଭଲ୍ ଭାବେ ପିସି ହେବା। ତ ଇନେ ମୁଇଁ ଛୋଟ୍ ଜାର୍ରେ ପିସିଥିଲି। ତ ଇନେ ପିସି ଦେଇଛେଁ ଆଉ ଦେଖିପାରୁଥିବେ, ପୁରା ପାଲିସ୍ ହେଇଛେ। ମୁଇଁ ଗୁଟେ ବାଉଲରେ ବାହାର କରିଦେଇଛେଁ। ଏବେ ଆମେ ଯେନ୍ ଜାର୍ରେ ପିସିଥିଲା, ସେ ଜାର୍ରେ ମୁଇଁ ପାନି ଦେଇକରି ଭଲ୍ ଭାବେ ମିଶେଇ ଦେଇଛେଁ, ଗୋଲେଇ ଦେଇଛେଁ ଆଉ ସେଇ ପାନିଟା ଇନେ ଆଡ୍ କରିଦେଇଛେଁ। ଏବେ ମୁଇଁ ବାଦାମ ଆଉ ସେ ପାନିଟା ମିଶେଇ ଦେବି, ଭଲ୍ ଭାବେ ମିଶେଇ ଦେବି। ଆଉ ଯଦି ପାନିର ଦରକାର ହେବା, ତ ମୁଇଁ ଇ ଜାଗାରେ ମିଶାବି। ତ ଇନେ ଦେଖିପାରୁଥିବେ, ମୁଇଁ ଇନେ ଅଧା କପ୍ ପାନି ଆଉ ଟିକେ ଆଡ୍ କରିଥିଲି, ଆଉ ମିଲେଇ ସାରିଲା ବାଦ ମୁଇଁ ଇଟା ଆପଣକେ ଦେଖଉଛେଁ। ତ ଇ ଟାଇପର ହେବାର କଥା, ବେଶୀ ପାଣିଆ ନି କରବେ, ନହେଲେ ଟେଷ୍ଟ ନି ଲାଗେ। ଏବେ ଆମେ ତାର ଉପରେ ଗୋଟେ ତଡ଼କା ଦେମା। ତ ତଡ଼କା ଦେବା ଲାଗି ଗ୍ୟାସରେ ଗୋଟେ ଡୁଆଟେ ଚଢ଼େଇ ଦେଇଛେଁ। ସେଥିରେ ମୁଇଁ 1 ଚାମଚ ମୁଇଁ ରିଫାଇନ ତେଲ ଦେବି। ତେଲ ଭଲ ଭାବେ ଗରମ ହେଲା ବାଦ ସୋରଷୋ ଆଉ ଜିରା ମିଶେଇ କରି 1 ଚାମଚ ଇନେ ଆଡ୍ କରିଦେଇଛେଁ। ସୋରଷୋ ଜିରା ଭଲ ଭାବେ ଫୁଟଲା ବାଦ ମୁଇଁ ଗୋଟେ ଶୁଖା ଲଙ୍କା ଆଡ୍ କରିଦେଇଛେଁ। ଏବେ ମୁଇଁ ଦେଇଦେବି ଭୁସଙ୍ଗ ପତ୍ର। ଯଦି ଫୁଟନରେ ଯଦି ଆପଣ ଭୁସଙ୍ଗ ପତ୍ର ଦଉଛନ୍, ତ ଆମର ବାଦାମର ଚଟନି ବି ବହୁତ ବଢ଼ିଆ ଲାଗ୍ସି। ତାର ବାଦ ମୁଇଁ ଦେଇଦେଇଛେଁ 2 ପିଞ୍ଚର ହିଙ୍ଗ। ହିଙ୍ଗ ଦେଲା ବାଦ ମୁଇଁ ଭଲ ଭାବେ ଟିକେ ଫୁଟବାର ଲାଗି ଛାଡ଼ିଦେବି। ତାର ବାଦ ଗ୍ୟାସ ବନ୍ଦ କରି କରି ଆମେ ଦେଇଦେମା ତଡ଼କାକେ ଆମର ବାଦାମ ଚଟନି ଉପରେ। ଏବେ ଇଟା ଦେଲା ବାଦ ଆମେ କାଣା କର୍ମା କି ଗୋଟେ ଚାମୁଚ ନେମା ଆଉ ତଡ଼କାକେ ଆମର ବାଦାମ ଚଟନି ସାଙ୍ଗେ ଭଲ ଭାବେ ମିଶେଇ ଦେମା। ଆଉ ଇନେ ଆମର ରେଡି ହେଇଯାଇଛେ ଆମର ବାଦାମ ଚଟନି। ଆପଣ ଇଟାକେ ଇଡଲି ହଉ ୟା ତ ଚକୁଲି ପିଠା ହଉ, ତାର ସାଙ୍ଗେ ଖାଇବେ, ଦେଖିବେ ବହୁତ ଟେଷ୍ଟି ଲାଗ୍ସି। ଆମେ ଯେନ୍ତା ମାର୍କେଟରୁ କିଣି ଆନସୁଁ ଇଡଲି ଆଉ ବାଦାମ ଚଟନି ନା, ପୁରା ବିଲକୁଲ ସେଇ ଭଳିଆ ଟେଷ୍ଟ ଅଛେ। ତ ଆପଣ ବି ଘରେ ଟ୍ରାଏ କରବେ। ତ ଆଜି ମୁଇଁ ରହେଲି, ମିଲମା ଫେର୍ ନୂଆ ଭିଡିଓ ସାଙ୍ଗେ। Bye bye.